Hi everyone, how to make the stirrups 9 inch by 9 inch column ring, square ring. So let's see how to make the 9 inch column. Hello everyone, welcome back to my channel, Construction Tech Mistri channel. ଆଉ ଆଜି ଆମେ ଜାନମା ଯେନ୍ଟା କି ନୂଆ କାମ ଅଛେ, ନୂଆ ଜାଗା ଅଛେ, ତ ସେନେ ଆମେ କଲମ ରିଙ୍ଗ ବନାମା। ତ ସାଇଡ୍ ନେ ଆଡଜଷ୍ଟ କରିକିନା କେନ୍ତା କରି ଠିଆ ବନେଇ ପାରମା। ତ କଲମ ଜାଗା ନେ ଦେଖିପାରୁଛ, ଠିଆ ମରା ହେଇଛେ, ପିନ୍ ମରା ହେଇଛେ, ଆଉ ଆଡଜଷ୍ଟ କରିକିନା ଗୋଟେ ଲାଇଟ୍ ଖୁମାରେ ଆମର ଠିଆ ବନା ହେଇଛେ ରିଙ୍ଗ ମାର୍କିଂ। ତ ରିଙ୍ଗ ମାର୍କିଂ କର୍ମା ଯେନ୍ଟା କି ଆମେ 7 ଇଞ୍ଚି ରିଙ୍ଗ ବନାମା। ତ 7 ଇଞ୍ଚି ବାଇ 7 ଇଞ୍ଚି ରିଙ୍ଗ ବନାମା, ତ 7 ଇଞ୍ଚି ନେ ଆମେ ଦାଗ ମାରିମା। ତ ଯେନ୍ଟା କି ଆମେ ଅଲରେଡ଼ି ଦାଗ ମାରି ସାରଲେ, କାରଣ କାଣା 7 ଇଞ୍ଚି ବାଇ 7 ଇଞ୍ଚି ଚାରିଆଡ଼େ 7 7ର ରିଙ୍ଗ ହେବା, ଯେନ୍ଟା କି ବକ୍ସ ରିଙ୍ଗ କହେମା, ଯେନ୍ଟା କି 9 ଇଞ୍ଚି ବାଇ 9 ଇଞ୍ଚିର କଲମ ନେ ଲାଗ୍ବା। ତ ଆମର କଟିଂ ଲେନ୍ଥ ଅଛେ, ଯେନ୍ଟା କି ଆମେ 30 ଇଞ୍ଚିରେ କଟିଂ କର୍ମା। ତ ଯେନ୍ଟା କି ଆମର ଗୁଟେ ରିଙ୍ଗର ଚାରିଆଡ଼େ 7 7 ହେବା, ହୁକ୍ ଲେନ୍ଥ ଆମେ 3 ଇଞ୍ଚି 2 ଇଞ୍ଚି ବଢ଼ାମା। ତ ଏଇ ଟାଇପ୍ରେ ଆମେ 30 ଇଞ୍ଚିରେ ହୁକ୍ ଲେନ୍ଥ, ଯେନ୍ଟା କି କଟିଂ ଲେନ୍ଥ କଲେ, ଯେନ୍ଟା କି ଆମର ଷ୍ଟିରପ୍ସ ଲେନ୍ଥ କହେମା, ତାକେ ଆମେ 30 ଇଞ୍ଚିରେ କଟିଂ କଲେ। ତ ଏବେ ଜାନମା ଯେନ୍ଟା କି ରିଙ୍ଗ କେନ୍ତା କରି ବନେଇ ପାରୁଛନ୍। ତ ଚାଲ ରିଙ୍ଗ ବନାମା। ଆଉ ନୂଆ ସାଇଡ୍ ଅଛେ, ନୂଆ ସାଇଡ୍ ନେ କେନ୍ତା କରି ଠିଆ ମରା ହେଇଛେ ଦେଖିପାରୁଥିବ। ଗୋଟେ ଲାଇଟ୍ ଖୁମାରେ ଆଡଜଷ୍ଟ କରିକିନା ଯେନ୍ଟା କି ଆମେ ବଲି ଦୁଇଟା ସପୋର୍ଟ ମାରିଛେ, ଆଉ ଲାଇଟ୍ ଖୁମାରେ ଆମେ ତାର ବନ୍ଧା ହେଇଛେ, ଯେନ୍ଟା କି ବାଇଣ୍ଡିଂ ତାର ବନ୍ଧା ହେଇଛେ। ତ ଦେଖମା ଚାଲ କି ରିଙ୍ଗ କେନ୍ତା କରି ମରା ଯାଉଛେ। ସୋ ଗାଇଜ୍, କି ମୋର୍ ନାଁ ବାବୁଲାଲ ମିସ୍ତ୍ରୀ, ଆଉ ମୁଇଁ ଆପଣଙ୍କର ମିସ୍ତ୍ରୀ, ଯେନ୍ଟା କି ମୁଇଁ ଓଡ଼ିଶାରୁ ବିଲଙ୍ଗ କରୁଛେ। ତ ଦେଖନ୍, ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ କେବେ ନାଇଁ ଭୁଲବେ। ଆଉ ଇ ଚ୍ୟାନେଲ୍ରେ ଯୋଡ଼ି ଥିବା ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ସୋ ଗାଇଜ୍, ଆଉ ଅନେକ ଲୋକ୍ ଦେଖୁଛନ୍, ଫ୍ରେଣ୍ଡସ୍ ଆଉ ବଡ଼ ଲୋକ୍ ହଉ, ସିନିୟର୍ ଲୋକ୍ ହଉ, ଆଉ ଯେତେ ବି ମିସ୍ତ୍ରୀ ଭାଇ ଥିବେ ଦେଖୁଛନ୍, ହେଲେ ସବସ୍କ୍ରାଇବ୍ ନାଇଁ କରବା। ତ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍, ମତେ ବି ମୋଟିଭେଟ୍ ଲାଗ୍ବା। ତ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଆଗକେ ଭିଡ଼ିଓ ଦେଖି ପକାମା। ସୋ ଗାଇଜ୍, ଦେଖିପାରୁଛନ୍, ଯେତେବେଲେ 7 ଇଞ୍ଚି ଦାଗ ମରା ହେଇଛେ, ତ 2 ଇଞ୍ଚିରୁ ଆମେ ଜିତାମା, ଯେନ୍ଟା କି 7 ଇଞ୍ଚିରୁ 2 ଇଞ୍ଚି ଜିତାମା, ଯେନ୍ଟା କି ହୁକ୍ ଲେନ୍ଥ କହେମା, ତାପରେ ଆମେ ମାରମା। ତ ଏଇ ଟାଇପ୍ରେ ହୁକ୍ ଲେନ୍ଥ ବନାବେ, ଯେନ୍ଟା କି ଇନର୍ ସାଇଡ୍ ଆମର 35 ଡିଗ୍ରୀର ବେଣ୍ଡ ହେଇଥିବା। ତ ଚାଲ, 7 ଇଞ୍ଚିରୁ 2 ଇଞ୍ଚି ଜିତାମା, ତାପରେ ମାରମା, ଯେନ୍ଟା କି ଚାବି ଆମର ଗେଜ୍ ନେ 1 ଇଞ୍ଚି ଡିଷ୍ଟାନ୍ସରେ ରହେବା, ନାଇଁ ଲାଗୁଥିବାର ଅଛେ। ଆଉ ଯେନ୍ଟା ରିଙ୍ଗ ମାରମା, ତ ଲେଫ୍ଟ ସାଇଡ୍ ଯେନ୍ଟା ଧରିକିନା ରଖମା, ଟେକିକିନା ଟିକେ ରଖମା, ଯେନ୍ଟା କି ରିଙ୍ଗ ଆମର ଠିଆରେ ନାଇଁ ଲାଗେନା, ଚାବି ଠିଆକେ ନାଇଁ ଖାଏନା। ଦେଖିପାରିଲେ, ଇନର୍ ସାଇଡ୍ ରିଙ୍ଗ ମାରବେ, ଆଉ ଇ ଟାଇପ୍ରେ 7 ଇଞ୍ଚି ବାଇ 7 ଇଞ୍ଚି ମାରବେ। ସୋ ଗାଇଜ୍, ଚାଲ ରିଙ୍ଗ ମାରବାଟା ଦେଖମା ଆଉ ଏନ୍ଜୟ କର୍ମା, ଆଉ ଲାଇକ୍, ସବସ୍କ୍ରାଇବ୍, ସେୟାର କର୍ମା। ସୋ ଗାଇଜ୍, ଏଇଟା ଗୋଟେ ନୂଆ ଜାଗା ଅଛେ, ଯେନ୍ଟା କି ବାଡ଼ାରେ ଆମର କଲମ ବି ହେବା। ତ ବାଡ଼ାରେ ଆମର 9 ଇଞ୍ଚି କଲମ ହେବା, 9 ଇଞ୍ଚି ରିଙ୍ଗ ବନାମା, କଟିଂ କର୍ମା। ଆଉ ଏଇ ବାଡ଼ାରେ ଆମର 7 ଇଞ୍ଚି ବାଇ 7 ଇଞ୍ଚି ରହେବା, ଯେନ୍ଟା କି ବିମ୍ ବି ହେଇପାରବା, ଆଉ ଆମର କଲମ ବି ହେଇପାରବା। ତ ଅନେକ ପ୍ରକାରରେ ଆମର 7 ବାଇ 7ର ରିଙ୍ଗ ସବୁ ଜାଗାରେ ଆଡଜଷ୍ଟ କିନା ଲାଗିପାରସି। ତ ଦେଖିପାରୁଛନ୍, ଇ ଟାଇପ୍ରେ ଆମେ ରିଙ୍ଗ ବନାମା। ତ ଦେଖିପାରୁଛନ୍, ଯେନ୍ଟା କି ଗୋଟେ ଆମର ଲାଇଟ୍ ଖୁମା ଅଛେ, ଲାଇଟ୍ ଖୁମାରେ ଗୋଟେ ରନର୍ ନେମା, ରନର୍ ନେଇକିନା ଆମେ 2.5 ଇଞ୍ଚି ନେ ପିନ୍ ମାରମା, ଯେନ୍ଟା କି ପିନ୍ ମାରମା ତ ପାଖାପାଖି ଯଦି ପିନ୍ ମାରିଥିମା, ତ ଛୋଟିଆ ରିଙ୍ଗରୁ ଛୋଟିଆ ରିଙ୍ଗ ବି ମାରି ପାରମା, ଯେନ୍ଟା କି 2.5 ଇଞ୍ଚି, 3 ଇଞ୍ଚି, ବା ଯେନ୍ଟା କି ଆମର ଲିଣ୍ଟର ରିଙ୍ଗ ମାରି ପାରମା, 5 ଇଞ୍ଚି ରିଙ୍ଗ, 4 ଇଞ୍ଚି ୱାଲର ରିଙ୍ଗ ଆମେ ମାରି ପାରମା। ତ ଦେଖିପାରୁଛ, ଯେନ୍ଟା କି 7 ଇଞ୍ଚି ମାର୍କିଂ ମାରଲା ପରେ ଆମେ ଇ ଟାଇପ୍ରେ ମାରମା, ଯେନ୍ଟା କି 7 ଇଞ୍ଚି ପାଖେ ମାରମା। ତ ଚାଲ ଭଲ୍ କରି ଦେଖମା, 7 ବାଇ 7ର ରିଙ୍ଗ କେନ୍ତା କରି ତିଆରି ହଉଛେ।